ଗାଇସ୍, ଜୟ ମା ସମଲେଇ, welcome to my new vlog। ତ ଆମେ ଇହାଦେ ପହଞ୍ଚି ଯାଇଛୁଁ ଆମର୍ ଷ୍ଟେଟ୍ ମ୍ୟୁଜିୟମ୍, CRPରେ ଯେନ୍ଟା ଅଛେ ସେ ଷ୍ଟେଟ୍ ମ୍ୟୁଜିୟମ୍କେ। ଆଉ ଚାଲ ଭିତରକେ ତ ଆସ୍ଲି ନ, ଆଉ ମୁଇଁ ତମକୁ ଭିତରେ କାଣା କାଣା ଏନ୍ତା ଏନ୍ତା ସିନ୍ ଅଛେ ତମକୁ ଦେଖଉଛେ ଡିଟେଲ୍ସରୁ। ଆଉ ଚାଲ ଭିଡିଓକେ କଣ୍ଟିନ୍ୟୁ କର୍ମା। चलते। କଲେଜ ଆସିଥିଲୁ ଆଉ ବୋରିଂ ଲାଗଲା ବେଲେ ସିଆଡ଼ୁ କଲେଜ ଆଡ଼ୁ ଆମେ ପଲେଇ ଆସିଛୁ। ଆମର୍ ପାଖେ ଅଛେ ଷ୍ଟେଟ୍ ମ୍ୟୁଜିୟମ୍ଟା ବେଲେ ଯାଇକରି ଟିକେ ବୁଲାବୁଲି ଟିକେ କରୁ କହିଲୁ ଆସିଛୁ। ଏଇଟା ବୁଲମୁ ଟିକେ। ଆଉ ଚାଲ ମୁଇଁ ତମକୁ ଦେଖଉଛେ। ଯଦି ଭିଡିଓଟା ଯଦି ଭଲ୍ ଲାଗ୍ବା, ମାନେ ବୁଲବାର୍ କେ ସିଓର ଆସ୍ବ। ଆଉ ଭିତରେ ତ ଏନ୍ତା ଭିଡିଓ କି ଫଟୋ କିଛି ବି ଏଲାଉ ନାଇଁ ଥାଇ, ବେଲେ ମୁଇଁ ଚେଷ୍ଟା କଲି, ନାଇଁ ହେଲା। ତ କିଛି କଥା ନାଇଁ, ଆମେ ଯେତେ ଫଟୋ ବି ନେଇଛୁଁ, ସେଇଟା ମୁଇଁ ଭିଡିଓରେ ମଝି ମଝି ଦେଇଦେମି, ତମେ ଦେଖିଦେବ କେନ୍ତା କେନ୍ତା ଭିତରେ ଥିଲା ଜିନିଷ। ମାନେ ହେତ୍କି ବି ଫଟୋ ମୁଇଁ ନେଇ ନାଇଁ ପାରିଲି, ତ କିଛି କଥା ନାଇଁ, ଟିକେ ଭଲ୍ ବି ନାଇଁ ଲାଗଲା। କେନ୍ ହେଲା କି, ଆମେ ଆସିଥିଲୁ ଯେନ୍, ମାନେ ଯେନ୍ ଥିର୍ ଲାଗି ଆସିଥିଲୁ, ସେ ଭିତରେ ସେଇଟା ହେଇ ନାଇଁ ପାରିଲା। ତ କିଛି ନାଇଁ, ଆମେ ବାହାରେ ଯେନ୍ଟା ତମକୁ ଦେଖଉଛେଁ, ପୁରା ସେଇଟା ଦେଖିକି ତମେ ପୁରା ଦେଖ, ବାହାରେ ତ ଏନ୍ତା ଅଛେ ନା। ତ କିଛି ନାଇଁ, ଚାଲ, ଆଉ ବ୍ଲଗ୍ ତ କଣ୍ଟିନ୍ୟୁ କର୍ମା। ଆଉ ଚାଲ, ଆଉ ଟିକେ ଭିତରକେ ଯିମା ଆମେ, ଆଉ ଗୋଟେ ଜାଗା। ଆଉ ଚାଲ, ଆମେ ଭିତରେ ଯାଇକି ଦେଖଉଛେଁ। ଗାଇସ୍, ଭିଡିଓ ଆମର ଇନୁ ଏତ୍କି ଦୂର ଥିଲା, ଆଉ ଭିଡିଓ ଇନୁ ମୁଇଁ ଏଣ୍ଡ କରୁଛେଁ। ତ କାଣା କହେମି, ଜୟ ମା ସମଲେଇ, ଜୟ କୁଶଲ, ନେକ୍ସଟ ଭିଡିଓ ଦେଖା ହେବା।